ବେଦାନ୍ତର କେନ୍ତା CSR activity ଝାରସୁଗୁଡ଼ାରେ ଚାଲିଛେ, ତାର୍ ଛୋଟିଆ ଉଦାହରଣଟେ ଦେଖମା। ଭାତ ହାଣ୍ଡିନୁ ଟୋଟାଲ ଭାତ ଚେକ୍ କରିକେ ନି ଲାଗେ, ଖାଲି ଗୁଟେ ଭାତ ଚେକ୍ କଲେ ଜନା ପଡ଼ିସି ଯେ ଭାତ ହେଲାନ କି ନାଇଁ। ଇ ଖରାଥି ପାଏନ୍ ଟିକେ ପିଇକରି ଦିଲ୍‌କେ ସୁକୁନ୍, ଆତ୍ମାକେ ଚେନ୍ ଆଉ ବଡିକେ ଆରାମ ଦେଇକେ ଚାହୁଁଛନ୍ ତ ଆସିଯାଉନ୍ ଆମର୍ ବଢ଼େଇମୁଣ୍ଡାର ବେଦାନ୍ତ ଜଲ ସେବା ଶିବିରକେ। 3 ଲାଖ କୋଟି ଟଙ୍କାର କମ୍ପାନୀ ମାଠିଆ ଦୁଇଟା ଦେଇକରି କେନ୍ତା ବଢ଼ିଆ ଜଲ ସେବା କରୁଛେ, ଆପଣ ଦେଖିଲେ ସିଓର ଖୁସ୍ ହେବେ। ଆଉ ଇନେ ଆପଣଙ୍କୁ ପାଏନ୍ ଦେବାର୍ ଲାଗି କେହି ନ, ଆପଣ ଯେତେ ଇଚ୍ଛା ମନ କଲେ ପାଏନ୍ ବହରେଇ ବହରେଇ, ବହରେଇ ବହରେଇ ପିଉଥିବେ। ଚାହିଁଲେ ବୋତଲଟେ ଆନିଥିବେ, ଘରକେ ଭରି କରି ବି ନେଇଯିବେ। ହ୍ୟାଲୋ ଭିଉଅର୍ସ, ଆଏଜ୍ 23 ଏପ୍ରିଲ ଆଉ ବଜୁଛେ ଦିନର୍ 1, ଦୁଇପହରର୍ 1। ଖରା ମାସ୍, ବୈଶାଖ ମାସ୍, ଖରା ଏତ୍କି ଜୋରଦାର ହଉଛେ। ଆଉ ଆପଣ ଯଦି ଜାନିକେ ଚାହୁଁଛନ୍ ବେଦାନ୍ତର କେନ୍ତା CSR activity ଝାରସୁଗୁଡ଼ାରେ ଚାଲିଛେ, ତାର୍ ଛୋଟିଆ ଉଦାହରଣଟେ ଦେଖମା। ଭାତ ହାଣ୍ଡିନୁ ଟୋଟାଲ ଭାତ ଚେକ୍ କରିକେ ନି ଲାଗେ, ଖାଲି ଗୁଟେ ଭାତ ଚେକ୍ କଲେ ଜନା ପଡ଼ିସି ଯେ ଭାତ ହେଲାନ କି ନାଇଁ। ଗାଁ ପରିମଳ ଧୋବା ତୁଠରୁ ଜନା ପଡ଼ସି। ଆସୁନ୍, ଆଏଜ୍ ଗୁଟେ ଜିନିଷ୍ ନୁ ଜାନମା ବେଦାନ୍ତର CSR activity କେନ୍ତା ହଉଥିବା ଝାରସୁଗୁଡ଼ାରେ ଆଉ ଭାରତର ଅଲଗା ଜାଗା ମାନକେ। ମୁଇଁ ଅଛେଁ ଏବେ ବଢ଼େଇମୁଡ଼ା ଛକ୍ ନେ। ଝାରସୁଗୁଡ଼ା ବଢ଼େଇମୁଡ଼ା ଛକ୍ ପାଖେ ଅଛେ ଇଞ୍ଜିନିୟରିଂ ସ୍କୁଲ, ବ୍ଲକ ଅଫିସ, ଆଉ ବି ବହୁତ ଗୁଡ଼ାଏ ଇମ୍ପୋର୍ଟାଣ୍ଟ ଅଫିସ, LN college. ଲୋକ୍ ସବୁବେଲେ ଇନେ ଯାଉଛନ୍, ଆସୁଛନ୍, ବସ୍‌ରେ ଚଢ଼ୁଛନ୍, ବସ୍‌ରୁ ଉତରୁଛନ୍। କିନ୍ତୁ ବେଦାନ୍ତ ପିଇବାର ପାଣିର ବ୍ୟବସ୍ଥା ଯେନ୍ କରିଛେ, ସେଟା ଦେଖିଲେ ଆପଣଙ୍କୁ ହସା ଲାଗ୍ବା। କାଏଲ୍ ପର୍ଯ୍ୟନ୍ତ ଇ ଷ୍ଟଲ୍ ମାନେ ଖାଲି ଥିଲା। ଗୁଟେ ଭିଡ଼ିଓ ଯିଏକି ଛାଡ଼ିଥିଲେ, ଭାଇରାଲ ହେଲା। ଭାଇରାଲ ହେଲା ପରେ ଭିଡ଼ିଓ ଲୋକ୍ ଦେଖାବା ଲାଗି ଦୁଇଟା ମାଠିଆରେ ବେଦାନ୍ତ ଆଣିକରି ପାଏନ୍ ରଖିଦେଇଛେ, ତାର୍ ଦୋଷ ମେଟାବାର୍ ଲାଗି। ଆପଣଙ୍କୁ ଦେଖଲେ ଶୁନଲେ ହସା ଲାଗ୍ବା। ଗୁଟେ ସୋଜ୍ ଗରିବ ଲୋକ୍ ନିଜର୍ ପାକେଟ୍ ନୁ 100ଟା ଟଙ୍କା ଖର୍ଚ୍ଚା କରି କରି ଜଳ ଛତ୍ର ଯୋଗାଇ ଦେବା, କିନ୍ତୁ ଇଟା ବେଦାନ୍ତ କରୁଛେ CSR activity. ଇଠାନେ ଗୁଟେ ପରମାନେଣ୍ଟ 10-12 ଲାଖ ଟଙ୍କା ସାରିକରି ପାଏନ୍ ପିଇବାର୍ ଲାଗି ଡ୍ରିଙ୍କିଂ ୱାଟର ଫେସିଲିଟି ବେଦାନ୍ତ କରବାର୍ କଥା। ତାର୍ ସାଙ୍ଗେ ସାଙ୍ଗେ ଆନୁଷଙ୍ଗିକ ସୁବିଧା ସେଠାନେ ଯୋଗାବାର୍ କଥା, କିନ୍ତୁ ସେତ୍କି କରି ନାଇଁ ପାରିକରି ଦୁଇଟା ମାଠିଆ ଦେଇକରି ଲୋକମାନଙ୍କୁ ଝାରସୁଗୁଡ଼ାର ଏତ୍କି ହିନସ୍ତା କରୁଛେ। ଆପଣ ଦେଖୁନ୍, ବତାଉନ୍, ଭିଡ଼ିଓ କେନ୍ତା ଲାଗଲା ସିଓର ବତାବେ, ଭିଡ଼ିଓ ସବୁଦି ପଠାବେ। ଆପଣଙ୍କର ଆଡ଼େ କଳକାରଖାନା ମାନେ ଲୋକମାନଙ୍କୁ କେନ୍ତା ଠକୁଛନ୍ ସେଟା ବି ବତାବେ।